ଇଟା ଥିଲା ଫ୍ରେଣ୍ଡସ୍, ପ୍ରଥମାଷ୍ଟମୀ ଦିନର୍ ଭିଡ଼ିଓ। ଆଉ ମୋର୍ ପୋଷ୍ଟ କରବାଟା ବହୁତ ଲେଟ୍ ହେଇଗଲା, ଆଉ ଟିକେ ଗୁନ୍ଦଲେଇ ହେଇଗଲି, ଟାଇମ୍ ନାଇଁ ହେଲା, ତ ହେଥିର୍ଲାଗି ସରି। ଆଉ ପ୍ରଥମାଷ୍ଟମୀ ଦିନଟା ଆଉ ଗୁରୁବାର ଦିନଟା ମୁଇଁ ଦିନେକେ ଦେଇ ଦଉଛେଁ ଭିଡ଼ିଓ। ଆଗକେ କଣ୍ଟିନ୍ୟୁ କରୁନ୍। ମା ଦୁର୍ଗା, ଜୁହାର ଫ୍ରେଣ୍ଡସ୍, ଆପଣମାନଙ୍କୁ ସମସ୍ତଙ୍କୁ ଶୁଭ୍ରାସ୍ କିଚେନ୍ ଆଣ୍ଡ ଭ୍ଲଗ୍‌କେ ବହୁତ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲରେ ଥିବେ, ବହୁତ ଖୁସିରେ ଥିବେ। ଆମେ ବି ଭଲରେ ଅଛୁଁ। ତ ଚାଲୁନ୍ ଫ୍ରେଣ୍ଡସ୍, ଷ୍ଟାର୍ଟ କର୍ମା ଆଜିର ଭ୍ଲଗ୍। ତ ଏଟା ନୂଆ ଝୁନଗା, ଗୋଟା ଝୁନଗା। ଆଉ ଏଟା କଡ଼େଇରେ ଟିକେ ଭାଜି ଦଉଛେଁ, ଆଉ ଟିକେ ଥଣ୍ଡା କରିଦେସି। ଆଉ ଇନେ ମୁଇଁ ରେଡ଼ି କରୁଛେଁ ଏଟା ଶିମ୍ବ ଲାଗି ବେସର। ତ ଭୋଗ ଲଗାମି, ହେଥିର୍ଲାଗି ଲେସୁନ୍ ନାଇଁ ଦେବାର୍। ଆଉ ଏନେ ଦେଖୁନ୍, ଧଳା ସୁର୍ଷୋ ଥିଲା ଆଉ ସାଦା ସୁର୍ଷୋ, ଦୁଇ ସୁର୍ଷୋ ଟିକେ ଟିକେ ଦେଇଛେଁ, ଟମାଟୋ ଆଉ ଧନିଆ ପତର୍। ସମସ୍ତଙ୍କର୍ ଘରର୍ ପୂଜାଟା ତ ଅଲଗା ହେସି, ଆଉ ଭୋଗ ବି ଅଲଗା ଲାଗ୍ସି। ଆଉ ଅଧା ତ ଆଜି ଏଣ୍ଡୁରି ପିଠା କରସନ୍ ହଲ୍ଦି ପତରରେ, ବାକି ଆମର୍ ବିରି ଭୋଗ ଲାଗ୍ସି, ବାକି ଏଣ୍ଡୁରି ପିଠା ନାଇଁ କରୁଁ। ତ କାଣା କାଣା ଆମର୍ ଭୋଗ ଲାଗ୍ସି କାଣା, ଚାଲୁନ୍ ମୁଇଁ ଆପଣମାନଙ୍କୁ ଦେଖଉଛେଁ। ତ ଇଆଡ଼େ ଦେଖୁନ୍, ଆଉ ଆଜି ଛୁଟି ଅଛେ, ତ ନିଜେ ଏଇଟା ଅଛନ୍, ଗାଁକେ ଯିବେ ବାକି ଟିକେ ଲେଟ୍‌ରେ। ଆଉ ଇଆଡ଼େ ଏଇଟା ମା ଏଇଟା ପରିବା ପତର୍ କାଟି କୁଟା ଦଉଛନ୍। ତ ଛୁଆମାନଙ୍କର ବି ଛୁଟି, ଆଜି ତିନି ବାପ୍ ଛୁଆର୍ ଛୁଟି, ହେଥିର୍ଲାଗି ମୁଇଁ ଟିକେ ସୁସ୍ତା ସୁସ୍ତା ଚଲେଇଛେଁ ମୋର୍ କାମ୍ ଧନ୍ଦା। ହରବର୍ ନାଇଁନ, ପୂଜା ସାରିଲିନ। ଆଉ ଇଆଡ଼େ ଏଇଟା ଦେଖୁନ୍, ବେସର ମୋର୍ ଗ୍ରାଇଣ୍ଡିଙ୍ଗ ହେଇଗଲାନ, ପୁରା ଚିକନ୍ କରି ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ଆଉ ଯଦି ଜଲ୍ଦି କରବାର୍ ଥିବା, ଏନ୍ତା କରି କରି ଦେଖିବେ। ଇନେ ଝୁନଗା ବି ଥଣ୍ଡା ହେଇଗଲାନ। ଆଉ ଇଆଡ଼େ ଦେଖୁନ୍, ଇଟା ଶାଗ, ଇଟା ଆଠ ପ୍ରକାରର ଶାଗ ମିଶିଛି, ପାଲଙ୍ଗ, ସୁର୍ଷୋ, ଆଉ ଭାଜି ଶାଗ, କୁବି ଶାଗ, ତାର୍ ପରେ ମୂଲା ଶାଗ ଅଛି ଏଥିରେ, ମେଥି ଶାଗ ଅଛି, ଏନ୍ତି କରି ଆଠଟା ଶାଗ। ଆଉ ଇଆଡ଼େ ଝୁନଗା ଥଣ୍ଡା ହେଲା ପରେ ଗ୍ରାଇଣ୍ଡର ଜାର୍‌ରେ ଜଷ୍ଟ ଟିକେ ଗ୍ରାଇଣ୍ଡିଙ୍ଗ, ମାନେ ଦରଲା ବାଗିର୍ କରିଦଉଛେ। ଆଉ ଇଆଡ଼େ ଶିମ୍ବ ବି ଇଟା ମା କାଟି କୁଟା ଦେଲିନ। ବେସର ବି ରେଡ଼ି ହେଇଗଲାନ। ଆଉ ଏଇଟା ଦେଖୁନ୍, ମସଲା ଡବା। ହଁ, ମୂଲା ଟିକେ ଦେମା ଗୋ। ଏଇଟା ଗୋଟେ ଦେଖୁନ୍, ଏଇଟା ମୁଇଁ ଅରେଞ୍ଜ କଲର୍‌ଟା, ଏଇଟା ପୂଜା ପୂଜି ଦିନ ଲାଗି ସବୁ ମସଲା, ଲୁଣ ଯାହା ଫାଡ଼ଲା ବେଲକେ ଅଲଗା କରି ଏଇଟା ଥୋଇ ଦେଇଛେ, ଲଟା ପଟା ନାଇଁ ହୁଏ ବୋଲି। ଆଉ ଏନେ ପ୍ରେସର୍‌ରେ ମୁଇଁ ତେଲକୁ ଥୋଇଦେଲି, ତାପରେ ଦେଇଦେଲି ବେସରକେ। ଆର୍ ଲେସୁନ୍ ଦେଇକିରି କରବେ ବଏଲେ ଆର୍ ଟିକେ ବି ଭଲ୍ ଲାଗ୍‌ବା। ବାକି ପୂଜା ଦିନଟା ଲେସୁନ୍ ଦେଇ ନାଇଁ ହୁଏ ଭୋଗ ଲଗାବାର୍ ଲାଗି। ଆଉ ବେସର ମୁଇଁ ନାଇଁ ଭାଜେ, ବେସର ଦେଇ ସାରିଲା ପରେ ନ ସାଙ୍ଗେ ସାଙ୍ଗେ ନେ ହଲ୍ଦି, କାଶ୍ମୀରୀ ଲାଲ୍, ତିଖା ଲାଲ୍ ଆର୍ ଲୁଣ ଦେଇଦେମି। ତାର୍ ପରେ ସାଙ୍ଗେ ସାଙ୍ଗେ ନେ ପକେଇ ଦଉଛେ ମୁଇଁ ଶିମ୍ବ ଆଉ ବାଇଗଣକେ। ଆଉ ଭଲ୍ ଲାଗ୍‌ସି, କରି ଦେଖିବେ। ଶିମ୍ବ ବେସର ଯେତେବେଲେ ବି କରବେ, ବେଶୀ ଟାଇମ୍ ବି ନାଇଁ ଲାଗେ, ଏନ୍ତାକି ଯଦି କରବେ। ପ୍ରେସର୍‌ରେ କାଟବାର୍ ଟିକେ ଟାଇମ୍ ଲାଗ୍‌ବା, ଆଉ ପ୍ରେସର୍‌ରେ ସିଟିଟା ତ ନିହାତି, ହେଟା ତ କମ୍ କରି ନାଇଁ ହୁଏ ସେ ଟାଇମ୍‌ଟା। ଆଉ ଜାର୍ ଧୁଇ ଧୁଆ କରି ପାନି ଦେଇକିରି ମୁଇଁ ପ୍ରେସର୍ ସାଇଡ଼୍ ବସେଇ ଦେଇଛେଁ। ଆଉ ଇଆଡ଼େ ଫେର୍ ଗୁଟେ କଢ଼େଇରେ ତେଲ୍ ସୁର୍ଷୋ ଦେଇକିରି ମାଖନ୍ ବାଇଗନ୍ ଦେଇକିରି ତାର୍ ପରେ ଟିକେ ଢାପି ଦେମି, ଲୁଣ ଟିକେ ଦେଇକିରି। ଆଉ ତାର୍ ପରେ ଦେଖୁନ୍, ଇନେ ମୁଇଁ ଆଠ ପ୍ରକାରର ଶାଗ ଦେଇ ଦେଇଛେଁ। ସୁର୍ଷୋ ଶାଗ୍, ତାର୍ ପରେ ମେଥି ଶାଗ୍ ଟିକେ ଟାଇମ୍ ଲାଗ୍‌ସି, ଆଉ ଏଥିରେ ସବୁ ଶାଗ୍ ମିଶିଛେ ବୋଲିକିରି ଟିକେ ଢାପାର୍ ଲାଗି ପଡ଼ଲା। ଆଉ ଇନେ ଦେଖୁନ୍, ଶାଗ ବି ହେଇଗଲାନ ରେଡ଼ି। ଆଉ ମୁଇଁ ପ୍ରେସର୍‌ରେ ଝୁନଗା ବସେଇଛେଁ। ଝୁନଗାରେ କିଛି ନାଇଁ ଦେଇ, ଖାଲି ପାଣି ଦେଇକିରି ସିଟି ମରେଇ ଦଉଛେଁ। ଆଉ ଇନେ ଦେଖୁନ୍, ଇଟା ବିରି ଚାଉଲ୍ ପେଷ୍ଟରେ ପାଣି ଗୁଡ଼ ଦେଇ ଦେଇଛେଁ। ଆଉ ଇଟା ସେ ବବରା ପିଠା ବାଗିର୍ କରି ଦଉଛେଁ, ଛାନି ଛାନି କରି। ବରା ଥିନେ ବନଉନ୍ ବଏଲେ ଏନ୍ତା କରିଦେମି ଇଟା। ତ ଫ୍ରେଣ୍ଡସ୍, ଆପଣମାନଙ୍କର ଘରେ ପ୍ରଥମାଷ୍ଟମୀରେ କାଣା କାଣା ଭୋଗ ଲାଗ୍‌ସି, କମେଣ୍ଟରେ କହେବେ। ଆମର୍ ଘରେ ତ ନୂଆ ବିରିର ଯାହା ବି କରୁନ୍, ଚକୁଳି କରୁନ୍, ଇଟଲି କରୁନ୍, ବରା କରୁନ୍, ତାରପରେ ଶିମ୍ବ, ଏ ଦେଖୁନ୍, ଦୁଇଟା ସିଟି ପରେ ଆମର୍ ଶିମ୍ବ ବେସର ବି ରେଡ଼ି ହେଇଗଲାନ। ଶିମ୍ବ ଭୋଗ ଲାଗ୍‌ସି, ତାରପରେ ଗୁଟା ଝୁନଗା, ଆଠ ପ୍ରକାର ଶାଗ, ଏତ୍କି। ତ ଏନେ ଶିମ୍ବ ହେଇଗଲାନ ରେଡ଼ି। ଆଉ ଏନେ ଏଇଟା ମୁଇଁ ଘରେ ପିସାଲା ମସଲା ଟିକେ, ସବଜି ମସଲା ଟିକେ, ହଲ୍ଦି ଆଉ ଦୁଇ ପ୍ରକାର ମିର୍ଚା ଗୁଣ୍ଡ ଏଇଟା ନେଇଛେଁ। ପାଣି ଟିକେ ଦେଇଦେସି। ତେଲ୍ ସୁର୍ଷୋ ଦେଇଦେଲା ପରେ ମୁଇଁ ସେ ମସଲାକେ ପକେଇଦେଲି, ସେଥିରେ ଟମାଟୋ ଆଉ ଆଗରୁ ଏକା ମୁଇଁ ଦୁଇଟା ସିଟି ମାରିକିରି ଝୁନଗାକେ ଖୁଲି ଦେଇକିରି ସେଥିରେ ମୂଳା ଆଉ କନ୍ଦମୂଳ, ତାରପରେ ମାଖନ୍, ବାଇଗଣ ସବୁ ଦେଇକିରି ଫେର୍ ଦୁଇଟା ସିଟି ମାରି ଦେଇଥିଲି। ଆଉ ମସଲା ଏଥିରେ ପକେଇ ଦେଇକିରି ଧନିଆ ପତ୍ର ଟିକେ ଦେଇଦେଲି। ଆଉ ଟାଇମ୍ ନାଇଁ ହେଲାନ, ଏଥିର ଭିଡ଼ିଓଟା ମୁଇଁ ଆଉ ନାଇଁ କରିପାରିନ। ତ ସବୁ ରେଡ଼ି ହେଇଗଲାନ। ତ କାଣା କାଣା ହେଇଛେ, ମୁଇଁ ଟିକେ ଆଉଥରେ ଦେଖଉଛେ। ଶାଗ, ଏନେ ଶିମ୍ବ ବେସର ହେଇଛେ। ଆଉ ଏଟା ଦେଖୁନ୍, ବବରା ପିଠା ଏଟା। ଆଉ ଏଟା ବେଶୀ ନାଇଁ କରି, ଖାଲି ବନ୍ଦାବାର୍ ଲାଗି ଏକାନ କରିଥିଲି। ଆଉ ତାର୍ ସାଙ୍ଗେ ଦେଖୁନ୍, ଏଟା ବିରି ବରା। ତ ଏଥିରେ ମୁଇଁ ଚାଉଳ ଟିକେ ବି ମିଶେଇ ଦେଇଥିଲି। ଯଦି ଖାଲି ବିରିରେ କରବେ ଆଉ ବିରି ରହିଗଲା ବେଲେ ବହୁତ ତେଲ୍ ପିଇସି, ଖାଇ ନାଇଁ ହୁଏ। ଆଉ ଏଟା ଭୋଗ ଲାଗି ମିଠା ଟିକେ। ତ ସବୁ ରେଡ଼ି ହେଇଗଲାନ ବେଲେ ମୁଇଁ ଭୋଗ ଟିକେ ଲଗେଇ ଦେସି ପହେଲା ବାଢ଼ିକିରି, ଆଉ ତାର୍ ପରେ ଆଗ୍କେ ଫେର୍ କଣ୍ଟିନ୍ୟୁ କର୍ମା। ତ ପ୍ରଥମାଷ୍ଟମୀ ଦିନ ତ ଘରର୍ ବଡ଼୍ ଛୁଆମାନଙ୍କୁ ବନ୍ଦାସନ୍, ଆଉ ପରୀର ଛୁଟି ଅଛେ, ତ ସକାଲ୍ ଟାଇମ୍ରେ ତାର୍ ଟିଉସନ୍ କରିଦେଇଛନ୍, ସେ ଯାଇଛେ ଟିଉସନ୍। ସେ ଫିର୍ବା, ମୁଇଁ ତାହାକେ ବନ୍ଦାମି ବୋଲୁଥିଲି। ବାକି ଆସୁନ୍ ଆସୁନ୍ ଲେଟ୍ ହେଇଗଲା ଯେ ମୁଇଁ ଆଉ ତାହାକେ ବନ୍ଦାଲା ବେଲେ ଭିଡ଼ିଓ ନାଇଁ କରିପାରିନ। ଆଉ ଏନେ ଏଇଟା ମୁଇଁ ବାହାର୍ କଲିନ ଭୋଗ। ପୂଜା ତ ପହେଲାନୁ ସାରିଥିଲିନ ଏକା, ଖାଲି ଭୋଗ ଲଗାବାର୍ ଥିଲା। ଆଉ ଆଜି ଭାତ ଭୋଗ ନାଇଁ ଲଗାଉ ଆମେ, ଯାହା ସବୁ ଦେଖାଲି ସେଟା ମାନେ ହିଁ ଲଗାସୁଁ। ଆଜି ମୂଳା ପହେଲା କରି ଲାଗ୍ସି, ଆଉ ଶିମ୍ବ, ପ୍ରାୟ ସମସ୍ତଙ୍କର୍ ଘରେ ଏନ୍ତା ହିଁ ହେସି। ଆଉ ହଲ୍ଦି ପିଠା, ଯେନ୍ଟା ଏଣ୍ଡୁରି ପିଠା କରସନ୍ ପ୍ରାୟକର୍ ଘରେ, ବାକି ଆମର୍ ଘରେ ନାଇଁ ହୁଏ ସେଟା। ଯେନ୍ଟା ଅସଲଟା ସେଟା ପାସରି ଦେଇଛେଁ ମୁଇଁ, ବାକି ସବୁ ରେଡ଼ି କରିକିରି, ଆଉ ଦୁବ ଚାଉଳ ବାକି ସବୁ କାଢ଼ିକିରି ଏଇଟାକେ ପାସରି ଦେଇଛେଁ। ତ ଏଇଟା ଦାଦାର୍ ଲାଗି ଆଉ ଆମର୍ ପରୀର୍ ଲାଗି ଏଇଟା ଦୁବ ଚାଉଳ ଏଇଟା ଛୁଆଁ ହେଇଥିଲା ବନ୍ଦାବାର୍ ଲାଗି। ତ ଏନେ ଥାଲି ବି ମୁଇଁ ରେଡ଼ି କରିଦେଲିନ। ଦାଦା ଫୋନ୍ କରିଥିଲେ ମୁଇଁ ବାହାରଲିନ ବୋଲିକିରି, ତ ଇଆଡ଼େ ମୁଇଁ ଏଇଟା ରେଡ଼ି କରିଦେଉଛେଁ। ଆଉ ଇନେ ଇଟା ଆସିଛନ୍ ମାଇଁ। ନହେଲେ ଗୁଟକ 50 ଟଙ୍କା ଲେଖା ପଡ଼୍ସି। ହାଏ ଗାଇଜ୍। କାମ ଚଳିଯିବା କି ନାଇଁ ବି? କଟିଯିବା। ହେତାକେ ମାଇଁ କାଟିଦେଲେ ଫେର୍ ହେନ୍ତା ହେଇଯାଉଛି। ତ ଦାଦା ଆସ୍ଲେନ ବେଲେ ମା ଏଇଟା ରେଡ଼ି କରିଦେଲୁ କେଁ ସବୁ ବୋଇଲେ, ଏଥିରେ ମୁଇଁ ଏଇଟା ସବୁ କାଢ଼ି ଦେଇଛେଁ, ଦୀପ ଯାହା ଯାହା ବି ଦରକାର ବନ୍ଦାବାର୍ ଲାଗି। ତ ଆମର୍ ରିଉ ବହୁତ ନାଟ୍ କରସି ଏଇ ଦିନ, ଖାଲି ତାକେ ବନ୍ଦାବ, ମତେ ନାଇଁ ବନ୍ଦ ବୋଲିକିରି। ଆଉ ନାଟ୍ କଲା ବେଲକେ ତାକେ ବି ମୁଇଁ ଟିକା ଟିକି ଲଗେଇଦେଲି ବୋଇଲେ ଏଡ଼େ ମୁହଁ କଲା, ରୁଷି ବସଲା। ତ ଏଇନେ ଦେଖୁନ୍, ଏଇଟା ମା ବନ୍ଦଉଛନ୍ ଦାଦାକୁ। ହଁ। ତ ଫ୍ରେଣ୍ଡସ୍, କେନ୍ କେନ୍ ମାନେ ପରୁଆଁ ଘରର୍ ବଡ଼୍ ଛୁଆ କେନ୍ କେନ୍ ମାନେ କିଏ ଦେଖୁଛନ୍ ମୋର୍ ବ୍ଲଗ୍, କମେଣ୍ଟରେ କରବେ କିଏ କିଏ ବଡ଼୍ ଯେ, ଆଉ ପ୍ରଥମାଷ୍ଟମୀ ଦିନ କିଏ କିଏ ସାନ୍, ଦୁବ୍ ନେ ମାଖନ୍ ବୋଇଲେ ବନ୍ଦେ ନେ ହୁଅନ୍, ସେଟା ବି କହେବେ। ତ ଏନେ ଦାଦାକେ ବନ୍ଦାବାରଟା ସରଲା, ଦାଦା ଏଟା ବନ୍ଦେ ବନ୍ଦା ହେଇକିରି ଗଲେ। ଆଉ ଏନେ ଦେଖୁନ୍, ଏଟା ଯାଇଥିଲେ ଗାଁକେ, ସେ ଧାନ୍ ଟିକେ ନିଉଥିକିରି। ଏଟା ଗୁରୁବାର ଅଛି ନେକ୍ସଟ, ପୂଜା କରବାର୍ ଲାଗି। ହଁ, ଦୁଇ ଦୁଇଟା ଦେଇଥିବ। ଏଟା ଆଣିଥିଲେ ଛଅଟା। ତ ଏଟା ଦୁଇ ଦୁଇଟା ଆମ ତିନି ଘରର୍ ଲାଗି ଏଟା ଭରୁଛନ୍। ସମାନ ସମାନ। ଆଉ ଇନେ ଏଇଟା ସେନୁ ଆସିଥିଲା ଏଟା କାବୁଲି ଚନା ମସଲା ଆଉ ଏଟା ଓଉ ଖଟା। ତ ଇନେ ଆମର୍ ଖାନା ପିନା ଷ୍ଟାର୍ଟ ହେଇଗଲାନ। ତ ଫ୍ରେଣ୍ଡସ୍, ଆଉ ଗୁରୁବାର ଦିନ ମୁଇଁ ବେଶୀ ଭିଡ଼ିଓ ନାଇଁ କରି, ତ ହେଥିର୍ ଲାଗି ଗୁରୁବାର ଦିନଟା ବି ଆଜି ଏକା ସେୟାର କରିଦଉଛେଁ। ସିଆଡ଼େ ଏଟା ଘାଣ୍ଟ ତରକାରୀ ବସିଛେ, ଆଉ ଏଟା ମୁଇଁ ଚୁନାର ପିଠା ଟିକେ କର୍ମା ବୋଇଲି ମାକେ, ବାକି ମତେ ଜତ୍ନୀ ଘାଣ୍ଟି ନାଇଁ ଆସେ, ତ ମା ଏଟା ଘାଣ୍ଟି ଘୁଣ୍ଟା ଦେଇଛନ୍। ବହୁତ ଦିନ ହେଲା ନାଇଁ କରିଥାଇ ଚୁନାର ପିଠା ପୁଠି, ତ ଟିକେ କର୍ମା ବୋଇଲି। ଆଉ ଚାଲିଛେ ବାକି କାମ୍ ଧନ୍ଦା, ପୂଜା ପାଠ। ଏନେ ପୂଜା କରି ସାରିଥିଲିନ ଗୁରୁବାର ଦିନ, ଏଟା ଦେଖୁନ୍। ଆଉ ସିଆଡ଼େ ଭୋଗ ବନାବନି ଚାଲିଛେ। ସ୍କୁଲ ଛୁଟି ଥିଲେ ଟିକେ ହରବର ପଡ଼୍ସିନ। ଆଉ ମା ସିଆଡ଼େ ଜତ୍ନୀ ଘାଣ୍ଟିକିରି ପିଠା ତାରି ଦଉଛନ୍, ବୋଇଲେ ଗଢ଼ି ଦଉଛନ୍। ଆଉ ଆମେ କଲେ ଗ୍ଲାସ୍ରେ କରସୁଁ, ମା ବାକି ହାତେ, ଦେଖୁନ୍ ପୁରା ଗୋଲ୍ ଗୋଲ୍ ହେଇଛେ, ହାତେ ତାରିକିରି କରିଛନ୍ ଇଟା। ତ ସିଆଡ଼େ ମା ତାରୁଥିଲେ, ମୁଇଁ ଇଆଡ଼େ ଇଟା ଛାନୁଥିଲି। ଆଉ ପିଠାପନା ଟିକେ ସବୁଦିନ ତ କରି ନି ହୁଏ, ଏନ୍ତା ପୂଜା ପାଠ ତିହାର୍ ବାର ଦିନ ଏକା କରି ହେସି। ମୋର୍ ରନ୍ଧା ଘରର୍ ଅବସ୍ଥା ନାଇଁ କହୁନ, ସକାଲ୍ ବେଲେ ଏନ୍ତା ହେଇଥିସି ଯେ। ଦିନେ ନାଇଁ ଗଲେ ପୁରା ହେଇଯିବା। ରିପ୍ରେଜେଣ୍ଟ କଲେ ପଢ଼ବାର୍ ପଡ଼ବା ନା। ହଁ, ପଢ଼। ତ ଚାଲୁନ୍ ଫ୍ରେଣ୍ଡସ୍, ଆଉ ଭୋଗ ତ ସରଲାନ, ଆମର୍ ରିୟା ବି ହାତେ ରେଡ଼ି ହଉଛି ଯିବାର୍ ଲାଗି ସ୍କୁଲ। ଆଉ କାଣା କାଣା ବନେଇଛେ ଭୋଗରେ ମୁଇଁ ଟିକେ ଦେଖଉଛେ ଆପଣମାନଙ୍କୁ। ଇନେ ରେଡ଼ି ହେଇଗଲା ସବୁ ଭୋଗ ପୂଜା ଲାଗି ଏକା। ତ ଦଲିଆ ଖିରି ଟିକେ କରିଛେଁ, ମୁଇଁ ଏଇଟା ଗୁଡ଼ ପକେଇଛେଁ, ଚିନି ମୁଇଁ ପ୍ରାୟ ଥିରେ ହିଁ ନାଇଁ ପକାଏ। ଆଉ ଇନେ ହେଇଛେ ଶାଗ, ତ ଏଇଟା ମୁଇଁ ମେଥି ଶାଗ କରିଥିଲି, ଟମାଟୋ, ମାଖନ ଆଉ ବାଇଗଣ ଦେଇକିରି। ଆଉ ଏନେ ଦେଖୁନ୍, ପୁରା ସାଦା କରି ଏଇଟା ଯାହା ଯାହା ପରିବା ବି ଥିଲା ସେଟା ଦେଇକିରି ଘାଣ୍ଟ ତରକାରୀ, ଆଉ ତାର୍ ସାଙ୍ଗେ ଏଇଟା ଦହି ବାଇଗଣ। ଆଉ ହେଇଥିଲା ଏଇଟା ଘରର୍ ଭଜା, ଦେଶୀ ମୁଗ ଡାଲି। ପୂଜା ପାଠ ଦିନ ମାନଙ୍କୁ ମୁଗ ଡାଲିଟା ହିଁ ଭଲ୍ ଲାଗ୍ସି। ତ ସବୁ ସରିଲା ପରେ ଇନେ ମୁଇଁ ଏଇଟା ବାଢ଼ଲିନ ଭୋଗ, ଆଉ ଭାତ ଉପରେ ଘିଅ ଟିକେ ଦିଆହେସି, ଗାଈ ଘିଅ। ଆଉ ଏଇଟା ମୁଇଁ ଘରେ କଲାଟା ଏକା। ତ ଏନେ ଦେଖୁନ୍ ଏଇଟା। ଏଟା ସବୁ କାଢ଼ିକିରି ଭୋଗ ଲଗେଇ ଦଉଛେଁ। ତ ଫ୍ରେଣ୍ଡସ୍, ଆଜିର ବ୍ଲଗ୍ ଏତ୍କି। ଆଉ ସରି, ମୋର୍ ପୋଷ୍ଟ କରବାରଟା ଲେଟ୍ ହେଇଗଲା। ଆଉ ହେନ୍ତା ଗୁନ୍ଧଲି ଗଲି ଟିକେ, ହେଥିର୍ ଲାଗି ମଝିରେ ପୋଷ୍ଟ କରି ନାଇଁ ପାରି। ବହୁତ ଲେଟ୍ରେ ପୋଷ୍ଟ ହେଲା ପ୍ରଥମାଷ୍ଟମୀର ଭିଡ଼ିଓ। ତ ଫ୍ରେଣ୍ଡସ୍, ଆପଣମାନଙ୍କୁ କେନ୍ତା ଲାଗଲା କମେଣ୍ଟରେ କହେବେ, ଆଉ ଯଦି ଭଲ୍ ଲାଗଲା ଲାଇକ୍ଟେ କରୁନ୍, କମେଣ୍ଟ କରୁନ୍। ରହିଲି ଫ୍ରେଣ୍ଡସ୍, ନେକ୍ସଟ ଫେର୍ ଭେଟ୍ ପଡ଼ମା ଆଉ ଗୁଟେ ବ୍ଲଗ୍ରେ। ବାଏ।